ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଗବାନଙ୍କର କୃପାରୁ ଆପଣମାନେ ଭଲରେ ଥିବେ। ଆମେ ବି ସମସ୍ତେ ଭଲରେ ଅଛୁଁ। ତ ଆମର୍ ଘରେ ଦେଖୁନ୍, ଇହାଦେ ଫେର୍ କିଏ କୁନୁଆ ଆସିଛନ୍ ଯେ। କ୍ୟାପ୍ଟେନ୍ ତ ବାଜି। ଭିଡିଓ କରୁଛି ରେ। କଂସ ଦରବାର ନା କ୍ୟାପ୍ଟେନ୍ ଦରବାର? ସତେ ନି ରାନ୍ଧବନ ଗୋ। କ୍ୟା? କେନ୍ ଅଛେ ଦେଖାବ? ତ ଆମର୍ ଘରକେ ଯେନ୍ କୁନୁଆ ଆସିଥିଲେ, ସେଟା ମୋର୍ ନନ୍ଦର, ତାକର୍ ଗାଁରୁ ଆସିଥିଲେ। ତ ସେ ଇଟା ଭଞ୍ଜା ହେବେ ଆଉ ଭଞ୍ଜା ବହଟେ। ତ ତାକର୍ ଗାଁ ଯାଉଥିଲେ ସେମାନେ ବେଲେ ଇଟା ଆମର୍ ଇନୁ ଅଟକିଲେ ଆଉ ତାପରେ ଗଲେ। ତ ମୋର୍ ନନ୍ଦ ଘରେ ଥିଲେ ବେଲେ ସେଥିର୍ଲାଗି ବୋଲି ସେମାନେ ବି ଆସ୍ଲେ। ତ ଇଟା ତାହାକୁ ନାସ୍ତା ନୁସ୍ତି ଦଉଛେ। ଆଉ ମୋର୍ ଭାଞ୍ଜି ଯଦ୍ ବି ଯେନୁ ଅଛନ୍, ଆଉ ସେନୁ ଏଣ୍ଟରଟେନମେଣ୍ଟ ନାଇଁ ହେବା ବୋଲି ଇଟା ତ କହି ନାଇଁ ହୁଏ। ସେ ଇମାନଙ୍କୁ ଦେଖଲେ କି ସାଙ୍ଗେ ସାଙ୍ଗେ ସେ ଗାନା ଗୁନି ବଜେଇ ପକାଲେ ଆଉ ସମସ୍ତଙ୍କର ଆଗରେ ସଭେ ନାସ୍ତା ବି ଚାଲିଥା, ମୋର୍ ଭାଞ୍ଜିର ଡ୍ୟାନ୍ସ ବି ଚାଲିଥା। ତ ଦେଖୁନ୍ ସେ କେନ୍ତା ନାଚୁଛନ୍ ଯେ, ଆଉ ସେ ଯିଏ ଆଇଲେ ବି କିନି ମାନେ ଟିକେ ବି ଲାଜେ ବି ନାଇଁ ହୁଅନ୍। ଯାତ୍ରା ଆମର ସରି ଆଇଲା ବେଲେ। ମତେ ବି କାର୍ଡ ଦେଇଛନ୍, ଏକ୍ସିଆ। କୋଇଟା ଏକ୍ସିଆ କରିଦେଉଛ କେଁ? ନାଇଁ, ବୁଢ଼ୀ ଲୋକ ଦେଉଛନ୍। ତୁମର ସେନକେ ପୁଞ୍ଚୁନ୍ ପୁଞ୍ଚୁନ୍ ତ ବନେ ଖରା ହେ। ଦିଅ, ଦିଅ, ହେଲମେଟକେ ଧରି ଦିଅ, ବସ ତମେ। ବେଗ ବୁହିବ ଫେର୍ କୁଲେ। ହଁ। ହଁ, ହେନ ରଖିଦେବ। ପିନ୍ଧ ଦିଅ। ନାହେଲେ ତମର ଗାଁ ତ ଛାଡ଼ି ଦେବି। ଆଏ ବାବୁ। ଚାଲ ଗୋ, ଏତକର ତମେ। ବେଲବୁଡ଼ା ଗାଁ ଗାଁ ଯିବୁ, ଆଉ ପଛଆଡ଼େ ବସିକିରି ଥିବ। ତମକୁ ଜୁହାର, ତମର ମୋବାଇଲକୁ ଜୁହାର, ଆଉ ତମର ଭିଡିଓକେ ଜୁହାର। ଆମେ ପାରବୁ ଗରମ ମୋବାଇଲକେ ଜୁହାର। ଗାଇସ୍, ନମସ୍କାର, ଜୟ ମା ସମଲେଇ। ହଁ, ଇଟା ସେ ପ୍ରୀତିଶର ଭାଇ। ଏଟା ମୋର୍ ଦିଦି। ତାର ବାପା ହେନ୍ତା ଦୌଡ଼ି ସେ କାନେ ଗୁନୁ ଗୁନୁ କରି ଗୀତ ଗାଉ, କୀର୍ତ୍ତନ ଗାନା। ଆଉ ନାଇଁ ହେଲେ, ହଁ। ଆଉ ଗୀତ ନାଇଁ ଗାଇଲେ, ଆଉ ଗୀତ ଗାଉ ଗାଉ ଯେତେ କାମ କରିବୁ। ଆମେ ମୋର୍ ମାମୁଁ ଅଛୁ। ଆଉ ବାବୁକେ ତ ଶାଗ୍ କୁଟୁଛନ୍। ଆଉ ଇଟା ଶାଗ୍। ତମେ ଇଟା ଶାଗ୍ ଆଗରୁ ଜିନିଷ କାଁ କର? ଆଉ ହେଟା ଆମର୍ ଦିଦି। ହେଟା ଆମର୍ ଦିଦି। ସେ କିଏ କେନ୍ତା କଲା ନାଇଁ, ଖାଲି ତୁଇ ଦେଖି ପାରୁଛୁ। କମେଣ୍ଟ କରିଦେ ଭାଇ। ଏଟା ବନ୍ଧାକୁବି, ଏଟା ମାନେ କି ସେଟା ଦିଦି, ତମେ ମାନେ କି ଦିନକର କେତେ ଥର କହୁଥିବ ବୋଇଲି କମେଣ୍ଟ କରିଥିଲି। ଟିକେ କର ଭଲା ହେଇଯାସି ବୋଇଲି। ଆନି ଦେଖୁନ୍, ଚାରିଟା ବଡ଼ ବଡ଼ଟା। ଆଉ ପିଆଜ, ଦେଖିପାରୁଥିବେ। ଆଉ ଦିଅ, ତମର ଦିଦି ଦିହେଁ ବିକି ଦିଅ ସବୁ। ଦେଖ ନା, ଗୁଡ଼େ କେତେ ଅଛି। ଆଉ ଏଇଟା ଝୁଲି ଦେଖିପାରୁଥିବେ ଆପଣ। ଆଉ କମେଣ୍ଟ କରିଦେଲ, ବାଲେ ବାତ ମିଳିବ। ତ ଇହାଦେ କୁଟୁଛନ୍, ତାପରେ ବାଛୁଛନ୍, ମୋର୍ ମାଇ ହେଟା ବାଛୁଛନ୍, ମୋର୍ ଦିଦି ଉଠୁଛନ୍। ଇଟା ବେଟୁଛେ, ଆସୁନ୍, ମୁଇଁ ବି ବେଟି ଲାଗି। ଚଲ, ପୁରେ ରାତି ହେବାର ମନ ନାଇଁ, କିଛି ନାଇଁ, ଖାଲି ବସେ। ଦେଖିପାରୁଥିବେ ଏଇଟାକେ। ସେହି ଅଣେଇ ପାରିତ। ସେ ଉପରକେ ଫେଟୁକା ଦେଖ, ଓ, ଆଗଡ଼ା ଏଟା କାଣା ପାଲି କରୁଛ? ହାଇ ଗାଇସ୍, ନମସ୍କାର, ଜୟ ମା ସମଲେଇ, ଜୟ କୋଶଲ। ଆପଣ ଲୋକ କେନ୍ତା ଅଛନ୍? ତ ଆମେ ଆୟା ବ୍ଲଗ୍‌ରେ ବନେଇଥିଲୁ, ସବୁ ଦେଖୁଥିଲୁ କଲସ୍ ଯାତ୍ରାରେ କେନ୍ତା ହଉଥିଲା ଯେ। ତ କଲସ୍ ଯାତ୍ରା ସରିଗଲା, ବରସ୍ ଯାତ୍ରାକେ ଦେଖାବି। କଲସ୍ ଯାତ୍ରା ଆଉ 3 ଦିନ ଅଛି। ମାନେ ଆଉ ସେ ତମର ନାନା ଯେ ନେଇଥିଲେ ହେଟା। ହେଟା କିଏ ଜାନିଛ? ମାଇ ନାନା ବୋଲଛନ୍। ହେଟା ସେ ଚୁନି ଭଗତ କିଏ ଆମର ଆସିଥିଲା। ବେଲେ ସେ ନାଟ କରବାର୍ ଲାଗି ସେ ଚୁନି ବତି ଏଇଥିଲା। ନାଟ ବୋଲଛେ ନହେଲେ ଡଣ୍ଡ କରବାର୍ ଲାଗି ଆସିଥିଲା। ତ ଆଉ ଏଟା ଆମର ଦିଦି, କାଣା ବାଟୁଛୁ ଦିଦି? ତମର ଦିଦି ପାଲା କରୁଛନ୍। ମିର୍ଚା ବାଟୁଛେ, ତ ଚାଲୁ ଶାଗ ଦେବା। ମିର୍ଚା ବାଟୁଛେ। କହେମି, ଦେହିଆଟା ଖାଇଦେଲେ କି ନି? ହଁ, ମତେ ବି ଜୁକ୍ ଜୁକ୍ ଲାଗୁଛି। ଦେହିଆଟା ଖାଇଲେ ହେନ୍ତା ଅଳସୁଆ ଅଳସୁଆ ଲାଗୁଛି। ଏ ଦେଖ ତ, ହେଟା ବରି ଖୁଲା। ବନ୍ଦ କରିଦିନ ହେଲେ, ଫ୍ୟାନ୍ ଉଠି ଗଲା। ଏଇଟା ଗୋଟେ ମିର୍ଚା। ଆଉ ଏଇଟା ଦେଖୁନ୍, କେଡ଼େ ବନ୍ଧାକୋବିଟେ, ମୁଇଁ ହେତ୍କି ବେଲେ ତ ଫୁଲକୋବି ଏଟା। ଫୁଲକୋବି ବଲସେ, ମାନେ ବନ୍ଧାକୋବି ଫୁଲକୋବି। ଏଇଟା ଆମର ଗାଁନୁ ବନ୍ଧାକୋବି ବଲସନ୍। ହଁ, ଆମର ଗାଁନୁ ଏଇଟା ଫୁଲକୋବି ଆଏ। ଏଇଟା ଟିକେ ଗୋଟେ ଜରି ଦେଲ। ହଁ, ଭେଣିକେ ଗୋଟେ ଜରି ଦେଲ। ଜରି ରଖ, ଠିକ୍ ଅଛି, ତ ପୁରା ବାହାର କରା। ଆଉ ଫେର୍ ସେ ତୁକେ ବାଛୁ ତ, ଏଇଠି ବାଛୁ ତ, ମୁଇଁ ଯାଉଛି। ତମକୁ ତିନି ତିନି, ମାନଙ୍କୁ ଚାରିଟା, ତିନି ତିନିଟା, ଏମାନଙ୍କୁ ସେ ରସବରା ଚାରିଟା ଲେଖା ଦେବେ। ଆଉ ଆମେ ଇମାନଙ୍କୁ ତମେ ବି କମ୍ ଖାଇଲ। ମାନେ ତିନି ତିନିଟା ତମର ମାମୁଁ। ତ ଏଇଟା ପତାଲି ଇହାଦେ ବେଟମୁ। ଆଉ ସବୁଠୁ ବଡ଼ ମିଠା ଅଲଗା ଅଲଗା। କାଣା? ନାଇଁ, ପାତଲଘଣ୍ଟା ଭିତରେ କହିଦେମା, ଆଲୁ। 24ଟା ହେବା ଆଜ୍ଞା, ବଏଲା ଯେ 25ଟା ଦେଇଦେଲେ ନି ହୁଏ ହୋ। କେତେ ନଉଛେ ଆଉ ଯେ ନଉ। କେତେ ଥର ତମେ ହାଇ ଗାଇସ୍? ଇହାଦେ ଆମେ ବାହାରି ପଡ଼ଲୁ ଯାତ୍ରା ଦେଖି, ଟାଇମ୍ ହେଇଗଲାନ 12। ଆଉ ଇହାଦେ ଯାଉଛୁ, ରନ୍ଧାବଢ଼ା ଘରର ସାରିଲୁ, ଫେର୍ ଯାଉଛୁ ଇହାଦେ ସେନକେ। ତ ଚାଲୁନ୍ ଫେର୍ ଯିମା, ସେନର ଯାତ୍ରାଟା ଦେଖମା, କାଁ କାଣା ହଉଛି ଆଜକା ଯେ। ଖରାଥି ବଲ ଯାତ୍ରା ଦେଖମା। ତ ଇ ଭିଡ଼ିଓ ସାଙ୍ଗେ ପାରାୟଣ ଭିଡ଼ିଓ ନାଇଁ ଦେବାର୍, କାରଣ ସେଟା ଦେଲା ବେଲେ ଟିକେ ବହୁତ ଲମ୍ବା ହେଇଯାଉଛି। ତ ମୁଇଁ ସେପାରେଟ୍ ଫେର୍ ପାରାୟଣ ଭିଡ଼ିଓଟା ଦେମି, ଯେନ୍ଟା କି ଅନୁରାଧା ମଲ୍ଲିକର ତାକରଟା। ତ ସେଟା ଆପଣମାନେ ଦେଖିବେ, ଫେର୍ ନେକ୍ସଟ ଭିଡ଼ିଓଟା ଆସବା ସେଟା। ହେଲା, ହେଲା। ଟ୍ରାଇପଡ୍ କେ ନାଇଁ ଧରିବ, ଅଛି ନା ହେଲେ। ତ ତାରପରେ ପାରାୟଣ ଟିକେ ଦେଖଲୁ ଖାଇସାରିଲା ପରେ, ଆଉ ଫିର୍ ଚୁସ୍କିଟେ ଲେଖା ପିଇଲୁ, ପଲେଇ ଆସଲୁ ଘରକେ। ଆଉ ଏଇଟା ସନ୍ଧ୍ୟାରେ ଚାଲିଛେ ଆମର ଗୁପଚୁପ୍ ଖାନା। ବାଟେ ଯାଉଥିଲା ଗୁପଚୁପ୍ ବାଲା ତ ଅଟକେ ପକାଲୁ। ଆଉ ମାଇ ଭାଞ୍ଜି ତିନି ଜଣ ବସିକିରି ଖାଉଛୁ। ତ ଠିକ୍ ଅଛେ ଫ୍ରେଣ୍ଡ, ଆଜିର ଭିଡ଼ିଓକେ ଏତ୍କି ଥି ଏଣ୍ଡ କର୍ମା। ଭିଡ଼ିଓ ଯଦି ଭଲ୍ ଲାଗିଥିବା, ପ୍ଲିଜ୍ ଲାଇକ୍ଟେ କରବେ, କମେଣ୍ଟଟେ କରବେ। ଆଉ ଚ୍ୟାନେଲ୍ରେ ଯଦି ବି ଯିଏ ନୂଆ ଥିବେ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଯେ ଆଗ୍କେ ଫେର୍ ଆହୁରି ଯେନ୍ ଭିଡ଼ିଓ ଆସ୍ବା, ସେଟା ଆପଣମାନେ ଦେଖିପାରବେ। ତ ଠିକ୍ ଅଛେ, ରହୁଛେଁ, ଫେର୍ ଗୁଟେ ନୂଆ ଭିଡ଼ିଓରେ ଦେଖା ହେମା।